ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର୍ ଚ୍ୟାନେଲକେ। ଆଜି ମୁଇଁ କରଡି ଭଜାର ରେସିପି ନେଇକିରି ଆଇଛେ, ଯେନ୍ଟା କି ଆମର୍ ଘରର୍ ସମସ୍ତଙ୍କୁ ବହୁତ୍ ପସନ୍ଦ। ଆପଣମାନେ ଖାଏସନ୍ କି ନାଇଁ ଖାନ୍, ମତେ କହେବେ। ଆଉ ଆଜି ମୁଇଁ ଗୁଟେ ଏତ୍କି ସହଜ ତରିକାରେ ଆପଣମାନଙ୍କର ଲାଗି ଇ ରେସିପିଟା ଆନିଛେ, ଯେନ୍ଟା କି ଦେଖଲା ପରେ ଆପଣମାନେ ନିହାତି ବନାବେ। ବହୁତ ସହଜ ଆଉ ବହୁତ ଟେଷ୍ଟି। ତ ଚାଲୁନ୍, ବନାବା ଷ୍ଟାର୍ଟ କର୍ମା କରଡି ପିଠଉ ଭଜା। ଦେଖୁନ୍ କେତେ ସୁନ୍ଦର ହେଇଛେ ଆଉ ବହୁତ ହି କ୍ରିସ୍ପି ବନସି। ତ ପହେଲା କାଣା କର୍ମା ଆମେ, କରଡିକେ ମୁଇଁ ସଫା କରିକି ଧୁଇ ଆନିଛେ, ଆପଣମାନେ ଦେଖିପାରୁଥିବେ। କରଡିକେ ଟିକେ ଧୁଇ ନେବେ, ନାହେଲେ କାଣା ହେସି, କରଡିଟା ବହୁତ ଖଟା ଥିସି ନା, ତ ଭଲ୍ ନାଇଁ ଲାଗେ, ଟିକେ ବାକି ଧୁଇ ଦେବେ। ଆଉ କରଡିକେ ମୁଇଁ ଏଥିରେ ଦେଇ ଦଉଛେ। ମୁଇଁ ନେଇଥିଲି 100 ଗ୍ରାମ କରଡି। ଆଉ ଯଦି ଆପଣମାନେ ଚାହିଁଲେ ଏଟାକେ ଟିକେ ଶିଲପାନ ଠେସି ଦେଇ ପାରବେ, ନାହେଲେ ଟିକେ ଗ୍ରାଇଣ୍ଡରରେ ଟିକେ ବାକି ଦର ଦର କରିକି ଠେସି ଦେଇ ପାରବେ। ତ 100 ଗ୍ରାମ କରଡି ଲାଗି ମୁଇଁ ନେଇ ଯାଉଛେ ଇଥି 8ରୁ 10 ଚାମଚ ଚାଉଲ ଗୁଣ୍ଡ। ଆପଣମାନେ ଚାହିଁଲେ ଅରୁଆ ଚାଉଲକେ ବୁତରେଇ କରି ବାଟି କରି ବି ନେଇ ପାରବେ। ଆଉ ଇହାଦେ ମୁଇଁ ନେଇ ଯାଉଛେ ଅଦା, ଲେସୁନ, କଞ୍ଚା ମିର୍ଚା ଆଉ ପିଆଜକେ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି, ତ ସେହି ପେଷ୍ଟନୁ 2 ଚାମଚ ନେଇ ଯାଉଛେ। ବଡ଼ 2 ଚାମଚ ନେବେ। ଆପଣମାନଙ୍କୁ ଯଦି ଫ୍ଲେଭର ଟିକେ ଆଉ ଦରକାର, ତ ଆଉ ଟିକେ ନେଇଯିବେ। ଯଦି ଆପଣମାନେ ଚାହିଁବେ, ଏଥିରେ ଶୁଖା ମିର୍ଚା ବି ବାଟି କରି ନେଇ ପାରବେ, ନାହେଲେ କଞ୍ଚା ମିର୍ଚାକେ ଛୋଟ ଛୋଟ କରି କାଟି କରି ବି ନେଇ ପାରବେ। ଟେଷ୍ଟ ଅନୁସାରେ ଏଥିରେ ମୁଇଁ ଦେଇ ଦଉଛେ ନୁନ୍। ଆର୍ ଟିକେ ବାକି ନୁନ୍ ଏତକା ଦେଇଥିବେ, ଯେହେତୁ କରଡିଟା ଖଟା ଲାଗ୍ସି, ତ ଟିକେ ବାକି ନୁନ୍ ଏକ୍ସଟ୍ରା ଦେଇଥିବେ। ତାରପରେ ଏଥିରେ ଆମେ ଦେଇଦେମା ହଳଦୀ ପାଉଡର, ଅଧା ଚାମଚ ପାଖାପାଖି ବି ଦେଇ ଦଉଛେ ହଳଦୀ ପାଉଡର। ଦେଖିକରି ଆପଣମାନେ ଦେବେ ଆପଣମାନଙ୍କର ହିସାବରେ। ତାରପରେ ମୁଇଁ ଏଥିରେ ଦେଇ ଦଉଛେ ମିର୍ସିଙ୍ଗା ପତର 8ରୁ 10ଟା। ମୋର୍ ପାଖେ ଶୁଖଲାଟା ଥିଲା, ତ ମୁଇଁ ଶୁଖଲାଟା ଦଉଛେ। ଆପଣମାନଙ୍କର ପାଖେ ତାଜାଟା ଥିବା, ତାଜାଟା ଦେବେ। ଅଧା ଚାମଚ ବାକି ନେଇ ଯାଉଛେ ମୁଇଁ ରେଡ୍ ଚିଲି ପାଉଡର। କାଁ କରି ବେଲେ କଞ୍ଚା ମିର୍ଚାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ସେଥିରେ ବୋଲି ରେଡ୍ ଚିଲି ପାଉଡର ବହୁତ ହି କମ୍ ନଉଛେ, ଏଟା ରାଗ ବାଲା ଏ। ଆଉ ଏଟାକେ ଭଲ୍ କରି ଆମେ ମିଶେଇ ଦେମା। ଏଥିରେ ବିଲକୁଲ ବି ପାଏନ୍ ନାଇଁ ଦେବେ, କାଁ କରି କରଡିକେ ଆମେ ଯେହେତୁ ଧୁଇଥିଲା, ତ କରଡିରେ ବହୁତ ସାରା ପାଏନ୍ ଥିବା। ଆଉ ଏଟାକେ ଭଲ୍ କରି ଆମେ ମିକ୍ସ କରିଦେମା। ଭଲ୍ କରି ମିକ୍ସ କରବେ ଆଉ 2 ମିନିଟ୍ ଲାଗି ରେଷ୍ଟ କରବାର୍ ଲାଗି ଛାଡ଼ିଦେବେ, ତାକି କରଡିନୁ ଏକ୍ସଟ୍ରା ପାଏନ୍ ଯେତେ ବି ଥିବା ସବୁ ବାହାରି ଯିବା। ଯେନ୍ମାନେ ଚାହିଁବେ, ଏଥିରେ କଞ୍ଚା ମିର୍ଚାକେ ଛୋଟ ଛୋଟ କରି କାଟି କରି ବି ଦେଇପାରବେ, ସେଟା ବି ଆହୁରି ବଢ଼ିଆ ଦିସି ଦେଖବାର୍ ଲାଗି। ଯଦି ଆପଣମାନେ ରାଗ ପସନ୍ଦ କରସନ୍, ତ ସେନ୍ତା କରବେ। ତ ଆପଣମାନେ କରଡିରେ କେନ୍ତା କରି ନୂଆ ରେସିପି ବନାସନ୍, ସେଟା ଆପଣମାନେ ରେସିପିଟା ମୋର୍ ସାଙ୍ଗେ ନିହାତି ସେୟାର କରବେ। ଆଉ ମୋର୍ ରେସିପିଟା କେନ୍ତା ଲାଗୁଛି ଆପଣମାନଙ୍କୁ, ମତେ କମେଣ୍ଟ କରିକିରି ବତାବେ। ତ ଦେଖିପାରୁଛନ୍, କରଡିକେ ମୁଇଁ ବହୁତ ବଢ଼ିଆ କରିକିରି ପିଠଉ ସାଙ୍ଗେ ସାନି ଦେଲି ନ। ଆଉ ଇଟାକେ 2 ମିନିଟ୍ ରେଷ୍ଟ କରିଦେମା। ଇଆଡ଼େ ଦେଖୁନ୍, ତାୱାକେ ଚଢ଼େଇ ଦଉଛେ। ଆଉ ତାୱାରେ ଆମେ ନେଇଯିମା ସୁରଷୋ ତେଲ୍। ଆପଣମାନେ ଚାହିଁଲେ ରିଫାଇନ୍ ତେଲରେ ଭାଜି ପାରବେ, ଲେକିନ୍ ଭଜାଟା ସୁରଷୋ ତେଲରେ ବହୁତ ହି ବଢ଼ିଆ ଲାଗ୍ସି। ତ ଗୁଟେ ବଡ଼ ଚାମଚ ମୁଇଁ ନେଇଯାଉଛେ ସୁରଷୋ ତେଲ୍, ଆଉ ସୁରଷୋ ତେଲ୍କେ ଗରମ କରବାର୍ ଲାଗି ଛାଡ଼ିଦେମା। ଆଉ ସୁରଷୋ ତେଲଟା ପୁରା ଧୂଆଁଦାର ଗରମ ହେଲେ କରି ଆମେ ପିଠଉ ଭଜା ଦେମା, ନାହେଲେ ସୁରଷୋ ତେଲର କଞ୍ଚା ସ୍ମେଲଟା ଆମର୍ ଭଜାକେ ପଲେଇ ଆସ୍ବା। ଦେଖିପାରୁଥିବେ, ତେଲଟା ବହୁତ ବଢ଼ିଆ ହେଇକରି ଗରମ ହେଇଗଲାନ। ତ ମୁଇଁ ଏବେ କାଣା କରୁଛେ, ଯେନ୍ କରଡିକେ ରଖିଥିଲି ଗୋଲ ଗୋଲ କରି ଦଉଛେ, ଆଉ ତାରପରେ ଏଟାକେ ଧୀରେ ଧୀରେ କରି ଆମେ ତେଲରେ ଦେଇଦେମା। ଆପଣମାନଙ୍କୁ ଯେନ୍ତା ସେପ୍ ଲାଗ୍ବା, ଆପଣମାନେ ଗୁଟେ ବି ପୁରା ମୋଟା କରିକରି ବନେଇ ପାରବେ, ଆଉ ଯଦି ଚାହିଁବେ ବେଲେ ଆପଣମାନେ ଗୋଲ ଗୋଲ କରି ଛୋଟ ଛୋଟ କରିକରି ବନେଇ ପାରବେ, ଯେନ୍ତା ମୁଇଁ ବନଉଛେ। ତ କରଡିର କେନ୍ ରେସିପି ଆପଣମାନଙ୍କୁ ଭଲ୍ ଲାଗ୍ସି, ଆଉ ଇ ବର୍ଷ ଆପଣମାନେ କରଡି ଖାଇଲେନ କି ନୁହେଁ ଖାନ୍, ମତେ କହେବେ। ଆଉ ଆମର୍ ଘରେ ତ ଯେନ୍ ଦିନୁ ସେ କରଡି ମିଲବା ଷ୍ଟାର୍ଟ ହେସି, ସେ ଦିନୁ ସେ ଆମର୍ ଘରେ ବନବା ଷ୍ଟାର୍ଟ ହେଇଯାଏସି। ଆମର୍ ଘରେ କରଡିର ସବୁ ଆଇଟମ୍ ସମସ୍ତଙ୍କୁ ପସନ୍ଦ। ଆଉ ଆମର୍ ଘରେ ନନଭେଜ୍ ପଛେ ନା ବନେ, ଲେକିନ୍ କରଡିଟା ସବୁଦିନ ବନସି। ଯଦି ଆପଣମାନଙ୍କୁ କରଡିର ଆଉ ନୂଆ ନୂଆ ରେସିପି ଦେଖବାର ଅଛି ବେଲେ ଆପଣମାନେ ମତେ କହେବେ, ମୁଇଁ ଆପଣମାନଙ୍କର ଲାଗି ସେହି ରେସିପି ମାନେ ଆନମି ଯେନ୍ଟା ମୁଇଁ ଘରେ ବନାସି ଆଉ ଆମେ ରେଗୁଲାରଲି ଯେନ୍ଟା ଖାଏସୁଁ। ଦେଖିପାରୁଥିବେ, ଧୀରେ ଧୀରେ କରି ସବୁ ଯେତେ ବି କରଡି ଅଛେ ଗୋଲ ଗୋଲ କରିକି ମୁଇଁ ଏଥିରେ ଦେଇ ଦଉଛେ। ତ ଯେନ୍ମାନେ ନୂଆ ଆସିଛନ୍ ଚ୍ୟାନେଲକେ, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ସହଜ ତରିକାରେ ଆପଣମାନଙ୍କର ଲାଗି ଘରୁଆ ଟାଇପ୍ର ରେସିପି ନେଇକରି ଆସି। ଯେନ୍ମାନେ ଫେସବୁକ୍ରେ ଦେଖୁଛନ୍, ସେମାନେ ଫଲୋଟେ ନିହାତି କରବେ ଆଉ କମେଣ୍ଟରେ ମତେ ବତାବେ କି ଆପଣମାନଙ୍କୁ ଇତାର ପରେ କେ ରେସିପି ଦେଖବାର ଅଛି। ତ ଧୀରେ ଧୀରେ କରି ମୁଇଁ ସବୁ କରଡିକେ ଏଥିରେ ଦେଇ ଦଉଛେ, ଆଉ ଏଟାକେ ଆମେ ମିଡ଼ିୟମ୍ କରିଦେମା, ମିଡ଼ିୟମ୍ ଫ୍ଲେମ୍ରେ ହିଁ ଭାଜମା। ବେଶୀ ହାଇରେ ନାଇଁ ଭାଜୁ, ମିଡ଼ିୟମ୍ ଫ୍ଲେମ୍ରେ ଏଟାକେ ଭାଜମା। ଲୋ ବି ନାଇଁ କରବେ, ଲୋ କଲେ କାଣା ହେସି, କରଡିରେ ତେଲ୍ ବହୁତ ସୋକ୍ କରିଦେସି, ଯେନ୍ଟା କି ଆମେ ଯେତେବେଲେ ଭଜା ଖାଏସୁଁ ତ ଆମକୁ ତେଲ୍ ତେଲ୍ ଲାଗ୍ସି। ତ ବିଲକୁଲ ବି ଲୋ ନାଇଁ କରବେ କି ବିଲକୁଲ ବି ହାଇ ନାଇଁ କରବେ। ଫାର୍ଷ୍ଟ ଟାଇମ୍ ଯେତେବେଲେ ଆପଣମାନେ କରବେ, ଟିକେ ହାଇ କରିଥିବେ, ତାରପରେ ଟିକେ ଟିକେ ମିଡ଼ିୟମ୍ କରିକରି କରଡିକେ ଭାଜି ଯିବେ। ତାପରେ ଏଇଟା କ୍ରିସ୍ପି ହେସି। ଯଦି ଆପଣମାନଙ୍କୁ କ୍ରିସ୍ପି ଦରକାର ବେଲେ ମିଡ଼ିୟମ୍ରେ କରବେ। ଦେଖିପାରୁଥିବେ, ଟିକେ ଟିକେ ମୁଇଁ ଦବେଇ ଦଉଛେ, କାଁ କରି ଯେତେବେଲେ ଭିତରଟା କଞ୍ଚା ଥିସି, ଚାଉଲ ପିଠଉ ଯେହେତୁ ଏ, ତ ଭିତର ଟିକେ ଟିକେ କଞ୍ଚା ଥିସି, ତ ମୁଇଁ ତାକେ ମିଡ଼ିୟମ୍ ଫ୍ଲେମ୍ରେ ଭାଜୁଛେ କି ଭିତର ବି ଟିକେ ଭଲସେ ଭାଜି ହେଇଯିବା। ତ ଆପଣମାନେ କେବେ ଟ୍ରାଏ କରିଛନ୍ କି ନାଇଁ କରି, ମତେ କହେବେ। ତ ଆମର୍ ଘରେ ଇ ଟାଇପ୍‌ରେ ବହୁତ ଥର ଭଜା ଭଜା ହେସି। ଆଉ ଆମେ ଦଶହରା ଷ୍ଟାର୍ଟ ହେଲା କି ଆମେ କଡି ଆନିଥିସୁନ। ଦେଖୁନ୍, କଡିକେ ଭଲ୍ କରି ମୁଇଁ ଉଲ୍ଟେଇ ଦଉଛେଁ। ବେଶୀ ଭାଜବାର୍ ନାଇଁନ ଇଟାକେ, ଜଷ୍ଟ ଟିକେ ଟିକେ ଲାଲ୍ କରବାର୍ ଅଛେ। ଆଉ ଇଆଡ଼େ ଦେଖିପାରୁଛନ୍, ଆମର୍ ଭଜାଟା ବହୁତ ବଢ଼ିଆ ହେଇକି ହେଇଯାଇଛେ। ଆପଣମାନଙ୍କର ପାଖେ ଯଦି ଧନିଆ ପତ୍ର ଥିବା, ଟିକେ ବାକି ଉପରେ ପକେଇଦେବେ, ସେଟା ଦେଖବାର୍‌କେ ଆହୁରି ଆଟ୍ରାକ୍ଟିଭ୍ ଲାଗ୍‌ବା। ଆଉ ଇଟାକେ ଆପଣମାନେ ଭାତର ସାଙ୍ଗେ ଖାଇପାରବେ, ପଖାଲ ସାଙ୍ଗେ ଖାଇପାରବେ, ସାଇଡ୍ ଡିଶ୍ ହିସାବରେ। ଯଦି ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗଲା ବେଲେ ମୋର୍ ଲାଗି ଗୁଟେ ଲାଇକ୍ ନିହାତି କରିଦେବେ। ଆଉ ଯଦି ନୂଆ ଆସିଛନ୍ ଚ୍ୟାନେଲ୍‌କେ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତ ଦେଖିପାରୁଥିବେ, କଡି ଭଜା ବହୁତ ଜଲ୍ଦି ବନି ଯାଏସି। ବେଶୀ ସେ ବେଶୀ ଆପଣମାନଙ୍କୁ 5 ମିନିଟ୍ ଲାଗ୍‌ବା, ବେଶୀ ଟାଇମ୍ ନାଇଁ ଲାଗେ। ଗରମ ଗରମ ବନାବେ ଆଉ ଗରମ ଗରମ ଖାଇବେ। ଯଦି ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗୁଛେ ବେଲେ ନିଜର ମା'କେ ଆଉ ନିଜର ଭଉଣୀ ଯେନ୍‌ମାନେ ଅଛନ୍ ତାଙ୍କୁ ପଠେଇ ଦଉନ୍, କି ନିଜର ୱାଇଫ୍ ଅଛନ୍ ତାଙ୍କୁ ପଠେଇ ଦଉନ୍, ସେମାନେ ଆପଣମାନଙ୍କୁ ଏନ୍ତା ଗରମା ଗରମ ବନେଇକିରି ଖୁଆବେ। ଆଉ ଯଦି ଆପଣମାନେ ଏନ୍ତା ରେସିପି ବନାସନ୍, କେନ୍ତା କରି ବନାସନ୍, ଆପଣମାନଙ୍କର ରେସିପି ମୋର୍ ସାଙ୍ଗେ ତଲେ ଆମର୍ କମେଣ୍ଟରେ ସେୟାର କରୁନ୍। ମୁଇଁ ବି ଆପଣମାନଙ୍କର ରେସିପି ଟ୍ରାଏ କରବାର୍ ଲାଗି ଚାହୁଁଛେଁ। ତ ଆଜି ଲାଗି ଏତ୍କି, କାଲି ମୁଇଁ ଆପଣମାନଙ୍କର ଲାଗି ଆଉ ଗୁଟେ ବହୁତ ସୁନ୍ଦର ରେସିପି ନେଇକିରି ଆସ୍‌ମି। ସେତ୍କି ବେଲ୍ ତକ୍ ଜୟ ମା ସମଲେଇ।